ଭୁବନେଶ୍ୱର ଟାଉନରେ ବହୁତ ବୁଲାବୁଲି କଲା ପରେ ଏବେ ଆମେ ଯାଉଛୁଁ ନନ୍ଦନକାନନ। ଆସ, ଭିଡ଼ିଓରେ ଟିକେ ଟିକେ କିଛି ନନ୍ଦନକାନନର ଜାଗା ଟିକେ ଦେଖିଦେମା। Welcome to my vlog. ତ ଯେନ୍ତା କି ଗଲା ଭିଡ଼ିଓରେ କହିଥିଲି ନନ୍ଦନକାନନ ଆସ୍ମା ବୋଲି, ତ ଫାଇନାଲି ଆମେ ଆସି ସାରିଛୁଁ। ତ ଚାଲ, ବୁଲି ବୁଲି ସବୁ ଏରିଆ ଟିକେ ଦେଖମା। ଆମର ସାଙ୍ଗେ ଅଛନ୍ ରାକେଶ ଆଉ ଶିବା, ଆମେ ତିନି ଜଣ ଏକା ଆସିଛୁଁ। ବୁଲବା, ମଜା ଲାଗ୍ବା, ମଜା ଲାଗ୍ବା ତ? ଇଟା ହଉଛେ ନନ୍ଦନକାନନର ଟିକେଟ୍, ଯାହାର ଦାମ ହଉଛେ 50 ଟଙ୍କା। ତ ଇଟା ନି କରବାର୍ ତକ୍ ଆମେ ଭିତରକେ ସମୟ ଏକା ନି ପାରୁଁ। ତ ଚାଲ, ଭିତର ଆଡ଼େ ଟିକେ ବୁଲିକରି ଦେଖମା। ଫାଷ୍ଟ ଏଣ୍ଟ୍ରି ତ ବଡ଼ା ୱାଟରଫଲ୍ ଅଛି ଏଟା। ଦେଖିପାରୁଛ କେତେ ଲୋକ୍ ଅଛନ୍ ଏଟା। Pasan los días, los meses pensando en tu olor. ଦେଖ, ହରିଣ ମାନେ କେବେ କେବେ ନି ଦେଖଲା ଲୋକ୍ ମାନେ। ଦେଖ, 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 ଏ, ପଲାସି। ପଲୁଛି। ଏଟା କିଛି ନି ଦିଶବା ବୋ। ବାବୁରେ, ଦେଖିଲୁ, ଡାଇନୋସର ଟେ କେଡ଼େ ଅଛି, ଦେଖିଲୁ? କେତେଟା କାଣା ଦେଖିକି ମୁଡ୍ ଖରାପ ହେଇଯାଉଛି। ଯିମା, ଦେଖିଦେମା। ବୁଲି ବୁଲି ଆଡ଼େ ହରିଆନ। ଆର୍ କେତେ ଅଛି ଶିବା? ହେଁ? କେତେ ବୁଲମା ଆରୁ? 100%, 5% ନାଇଁ ବୁଲବା। ବୋଇଲେ ଭିଡ଼ିଓରେ ଥ ନା ହେନ୍ତା ଲାଷ୍ଟ ଦେଖୁଛ ବିନା ପଇସାରେ। ତିନ୍ ଚାର୍ ପଟ ଅଛନ୍, ତିନ୍ ଚାର୍। ଏଇଟା ସବୁ ସରୀସୃପ ପ୍ରଜାତି। କୁମ୍ଭୀର, କଦଳିଆ କୁମ୍ଭୀର, କେଡ଼େ କୁମ୍ଭୀର, ବୁଢ଼ା କୁମ୍ଭୀର ପୁରା ଶୋଇଛେ। ରାକେଶ, ଆଁ କରୁଛେ ଦେଖ, ତୋତେ ଖାଇବା ପରେ। ହଁ। Where we go, where we go, nigga? ବୁଲମା ଆରୁ? ବୁଲମା, ବୁଲମା। ବହୁତ ବୁଲମା। କିଛି ନି ଦେଖବାର୍, ବାକି ଘଣ୍ଟେ ବୁଲମା ଏଟା। ହଏ। ଘଣ୍ଟେ ବୁଲି ସାରିଲୁନ, ବାକି କିଛି ନି ଦେଖବାର୍ ବୋଲ ତ। ଚଲୋ, ଚଲୋ, ଚଲୋ। ଫାଇନାଲି ବାଘ କେ ଦେଖା ପାଇଲୁ। ଏଇଟା ବାଘେ ଅଛି। ହଁ? ବାଘେ ଅଛି। ହଁ, ହଁ, ହଁ। ଏଇ ସେ ତଳେ, ସେ ତଳେ ଯାଉଛି, ସେପଟେ। ସେ ସେପଟେ ଯାଉଛି। ସେ ତାକୁ ଡାକି ଯାଉଛି। ବାଘ, ଚାଲ, ବାଘ ଅଲଗା ଦେଖ, ଚାଲ। ଏଇଟା ଦିଦିର। ଧଳା ବାଘ। दोनों लोग बात कर रहे हैं, देखो, दोनों मिल रहे हैं। रानी, आओ। ଦୁଇଟା ବାଘ କେ, ସେ ସାଇଡ୍ ବାଘ ଜାନିନି, ବାଘ କଲର, ଜାଲି କଲର ଅଛି ନା କି ନି? ଜିରାଫ। Where we go, where we go, nigga? ବୁଲି ବୁଲା ସାରନୁ ଆମେ ଏଇଟା। ସାରନୁ କାଏଁ? ହଁ। ପୁରା ସରଲା। ରାକେଶ ବହୁତ ପୁରା ସରଲା, ବହୁତ କଷ୍ଟ ଚାଲବାଟା, ଆପଣ ନି ଆସବେ। ପୁରାପୁରି ବେକାର ହେ, ନି ଆସବେ। ଯେତେ ଜୀବଜନ୍ତୁ ଦେଖବେ, ତାରନୁ ବେଶୀ ଲୋକ୍ ଅଛନ୍। ଲୋକ୍ ଅଛନ୍। ନାଇଁ, ଭଲ୍ ତ ଅଛେ, ବାକି ବୁଲି ବୁଲି ପୁରା ହଇରାଣ ହେଇଯିବ। କେତେ ବୁଲବ? ଆମେ ତ ଅଧା ଜାଗା, ଅଧାରୁ ଅଧିକ ଜାଗା ଛାଡ଼ି ଦେଇଛୁଁ। ଜାଗା ବାକି ଭଲ୍ ଅଛେ, ଖରାପ ହେନ୍ତା କିଛି ନାଇଁ, ବହୁତ ଜୀବଜନ୍ତୁ ଅଛନ୍ ଏନେ। ବାକି ବୁଲି ବୁଲି ଏତେ ଯେ ହାରିଯିବ। ତ ଆମେ ଏଠି ନନ୍ଦନକାନନ ବୁଲି ସାରଲୁ, ଆଉ ଏବେ ଗୁଟେ ଲଜ୍ ନୁଡ଼ବାକେ ଯାଉଛୁଁ, କାଏଁ ଯେ ବୋଇଲେ ଆମକୁ ଗୁଟେ ରାଏତ୍ ବିତାବାର ଅଛେ। ତ ଯାଉଁ ଲଜ୍‌ଟି ନୁଡ଼ମା, ତାର୍ ପରେ ଗୁଟେ ରାଏତ୍ ଶୁଇକରି ଫେର୍ ସକାଲେ ଫେର୍ ପୁରୀ ମନ୍ଦିର ଆଡ଼େ ବୁଲି ଯିମା। Le hago caso al corazón. Y pasan los días, los meses pensando en tu olor. Ha llegado el tiempo para ଆମେ ଆସିଗଲୁ ଭୁବନେଶ୍ୱର ରେଲୱେ ଷ୍ଟେସନ୍। ତ ଏବେ ଆମେ ଟ୍ରେନ୍ରେ ପୁରୀ ଯିମା, ଆଉ ପୁରୀରେ ଯେତେ ଲଞ୍ଚ ନୁଡ଼ମା, ଆଉ ତାପରେ ସକାଲେ ମନ୍ଦିର ଆଡ଼େ ବୁଲି ଯିମା। Antes de que salga el sol, hunda el acelerador, me vaya sin freno y pierda el control. Nada más seremos dos, tú y yo acariciando. ଲୋକ୍ ଉତରୁଛନ୍। ଲୋକ୍ ଦେଖୁଛନ୍, କାଁ ବୋଲୁଛେ ଆସୁ। ଯିବା ଲାଗି ବାଟ ନାଇଁ। ଫାଇନାଲି ଆମେ ପୁରୀ ପହଞ୍ଚି ଗଲୁ ଆଉ ରୁମ୍ ଟେ ପାଇଗଲୁ। 2000 ଟଙ୍କା ଲଜ୍ର ଭଡ଼ା ନଉଛନ୍ ଏଇଟା। ଆମର କ୍ୱାର୍ଟର କେନ୍ତା ଅଛି ଏଇଟା। ବୋଇଲେ ଗୁଟେ ରାତି ଖାଲି ଶୋଇବାର ଅଛି, ସକାଲେ ଆମେ ଯିବାର ଅଛି ପୁରୀ, ପୁରା ସବୁ ଯେତେ କୋଣାର୍କ ସବୁଆଡ଼େ ବୁଲି ଯିବାର ଅଛି। ତ ଭିଡ଼ିଓ ଯଦି ଭଲ ଲାଗଲା ବୋଇଲେ ଏଥିରେ ଲାଇକ୍, ସେୟାର, କମେଣ୍ଟ କରିଦଉ ଆଉ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦଉ। ମିଲମା ଆଉ ଗୋଟେ ନେକ୍ସଟ ଭିଡ଼ିଓରେ। ଆଜି ରାତି ବାଏ ବାଏ।